ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର। ଆଉ ପିଏମ କିଷାନ ମାନେ 20ତମ କିସ୍ତି କେବେ ଆସବା ଆଉ କେନ୍ ଟାଇମରେ ଦେବେ ସରକାର, ସେଟା ଆପଣ ମାନକେ ଡିଟେଲ୍ସ କହେମି। ଆଉ ଦେଖନ୍ ଆଜ୍ଞା, ଆପଣ ମାନେ କେନ୍ତା କରି ମାନେ ଜାଣବେ ଯେ ଆମେ ପିଏମ କିଷାନ 20ତମ କିସ୍ତି ପେମୁ ବୋଲିକରି, ସେଟା ନିଜର ମୋବାଇଲରେ ଆପଣ ମାନେ ଚେକ୍ କରିପାରବେ। ତ ଆପଣଙ୍କୁ ସେ ଜିନିଷ ସବୁ ଦେଖାବି, ଦେଖାଲା ପରେ ଆପଣ ନିଶ୍ଚିତ ଭାବେ ଜାଣିପାରବେ ଯେ ପ୍ରକୃତରେ କାର୍ ନା ଅଛେ, କାର୍ ନା କଟି ଯାଇଛେ, ଆପଣ ନିଜେ ଜାଣିପାରବେ ସବୁ। କିନ୍ତୁ ଦେଖନ୍ ଆଜ୍ଞା, ସବୁ ୟୁଟ୍ୟୁବର ବାଲେ କହୁଛନ୍, ଆଜ୍ଞା ମାନେ କହୁଛନ୍, ୟୁଟ୍ୟୁବର ଆଜ୍ଞା ମାନେ କହୁଛନ୍ ଯେ ଡେଟ୍ ଆସିଗଲାନ, 20ତମ କିସ୍ତି ମାନେ ଆକାଉଣ୍ଟରେ ପଡ଼ିଗଲାନ, ଆଜି ମିଲବା, କାଲି ମିଲବା, ଯେନ୍ଟା ଦେଖଉଛନ୍, ସେଟା କୌଣସି ମାନେ ସରକାର କୌଣସି ତାରିଖ ଧାର୍ଯ୍ୟ ନାଇଁ କରବାର୍ ତା ଏଜ୍ ଘର ତକ୍ ପିଏମ କିଷାନ ଦେବାକେ ଆପଣ ମାନକେ ତାରିଖ ମାନେ ଧାର୍ଯ୍ୟ ନାଇଁ କରବାର୍ ତା। ଆଉ କେବେ ମିଲବା, କାଣା ମିଲବା, ସେଟା କିଛି ଜଣା ନାଇଁ ପଡ଼ବାର୍। ଯଦି ଜଣା ପଡ଼ଲେ ଆପଣ ମାନକେ ସାଙ୍ଗେ ସାଙ୍ଗେ ମୁଇଁ ଭିଡିଓ ଅପଡେଟ୍ କରବି, ଆପଣ ମାନେ ଜାଣିପାରବେ। ତ ସେଟା ଛାଡ଼, କିନ୍ତୁ କେନ୍ତା କରି ଆପଣ ମାନେ ପିଏମ କିଷାନ ଯୋଜନାର ପଇସା ପାଇବେ କି ନାଇଁ ପାନ୍, ସେ ଲିଷ୍ଟ କେନ୍ତା କରି ଚେକ୍ କରବେ, ଆପଣ ମାନକେ ଦେଖଉଛେ। ଯେନ୍ ଆଜ୍ଞା ମାନେ ପାଇବେ, ତାଙ୍କର ଲିଷ୍ଟ ଅଲରେଡି ବନି ସାରଲାନ, ଆଉ ସେ ଆଜ୍ଞା ମାନେ ଦେଖି ନିଅନ୍। ତ ଚାଲନ୍, ତ ତା ପୂର୍ବରୁ ମାନେ କାଣା କହିଛନ୍ ଆମର୍ ସରକାର ନରେନ୍ଦ୍ର ମୋଦି, ମାନ୍ୟବର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କାଣା କହିଛନ୍, ସେଟା ଆପଣ ମାନକେ ଡିଟେଲ୍ସ ଦେଖଉଛେ। ପିଏମ କିଷାନରେ 20ତମ କିସ୍ତିକୁ ଅପେକ୍ଷା କରିଛନ୍ତି କି? ଏହି ଦିନ ସିଧାସଳଖ ଖାତାକୁ ଆସିବ ଟଙ୍କା, ଏହିପରି ଚେକ୍ କରନ୍ତୁ ଲିଷ୍ଟ। ଦେଖନ୍ ଆଜ୍ଞା, ଏଇଟା ଓଡ଼ିଶା ଭାସ୍କର, 9:42 ପିଏମ, 6 ଜୁଲାଇରେ ଇ ନ୍ୟୁଜଟା ଆସିଛେ। ନୂଆଦିଲ୍ଲୀ, ପ୍ରଧାନମନ୍ତ୍ରୀ କିଷାନ ସମ୍ମାନ ନିଧି, ପିଏମ କିଷାନ ଯୋଜନାରେ 20ତମ କିସ୍ତିର ଅପେକ୍ଷା ଦେଶର କୋଟି କୋଟି କୃଷକଙ୍କ ପାଇଁ ଶୀଘ୍ର ଶେଷ ହେବାକୁ ଯାଉଛି। ଏହି ଯୋଜନା ଅଧୀନରେ ଯୋଗ୍ୟ କୃଷକମାନେ ବାର୍ଷିକ 6000 ଟଙ୍କା ତିନୋଟି ସମାନ କିସ୍ତିରେ ପାଇଥାନ୍ତି, ଯାହା ପ୍ରତି 4 ମାସରେ 2000 ଟଙ୍କା ସିଧାସଳଖ ସେମାନଙ୍କ ବ୍ୟାଙ୍କ ଖାତାକୁ ଜମା ହୋଇଥାଏ। ଗଣମାଧ୍ୟମ ରିପୋର୍ଟ ଅନୁଯାୟୀ, 20ତମ କିସ୍ତି ଜୁନ୍ 25, 2025ରେ ଶେଷ ସପ୍ତାହ କିମ୍ବା ଜୁଲାଇ 2025ର ପ୍ରଥମ ସପ୍ତାହରେ ଜାରି ହେବାର ସମ୍ଭାବନା ରହିଛି। ତେବେ ସରକାରଙ୍କ ତରଫରୁ ଏପର୍ଯ୍ୟନ୍ତ କୌଣସି ଅଧିକାରୀ ତାରିଖ ଘୋଷଣା କରିନାହାନ୍ତି। ଦେଖନ୍ ଆଜ୍ଞା, ତ କୋଣ ମାନେ ସରକାର ତରଫନୁ କୌଣସି ମାନେ ତାରିଖ ଧାର୍ଯ୍ୟ ନି କଲାର କି ସରକାର ଘୋଷଣା ନି କଲାର। ପୂର୍ବ କିସ୍ତି 19ତମ 2025 ଫେବୃଆରୀ 2024ରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କ ଦ୍ୱାରା ବିହାରର ଭାଗଲପୁର ଜାରି ହୋଇଥିଲା। ଦେଖ, ଯେତେବେଳେ 19ତମ କିସ୍ତି ଦେଲେ ଆମର ପ୍ରଧାନମନ୍ତ୍ରୀ, ସେଟା ଫେବୃଆରୀ 24ରେ ବିହାରର ଭାଗଲପୁରରେ ସେଟା ଜାରି କରିଥିଲେ। 9.8 କୋଟିରୁ ଅଧିକ କୃଷକଙ୍କୁ 22,000 କୋଟି ଟଙ୍କାରୁ ଅଧିକ ପରିମାଣର ସ୍ଥାନାନ୍ତର କରାଯାଇଛି। କୃଷକମାନଙ୍କୁ ଏହି କିସ୍ତି ପାଇବା ପାଇଁ କିଛି ଜରୁରୀ ପଦକ୍ଷେପ ନେବାକୁ ପଡ଼ିବ, ଯେପରିକି ଇ-କେୱାଇସି, ଆଧାର ବ୍ୟାଙ୍କ ଲିଙ୍କେଜ ସମ୍ପୂର୍ଣ୍ଣ କରିବା। ଆସନ୍ତୁ ଜାଣିବା କିସ୍ତିର ତାରିଖ, ଲାଭାର୍ଥୀ ତାଲିକା ଯାଞ୍ଚ ପ୍ରକ୍ରିୟା ଓ ଅନ୍ୟାନ୍ୟ ଗୁରୁତ୍ୱପୂର୍ଣ୍ଣ ତଥ୍ୟ। ଦେଖୁନ୍ ଆଜ୍ଞା, ତ ଆପଣକେ ଏବେ ମୁଇଁ ଦେଖଉଛେ ଯେ କେନ୍ତା କରି ଆପଣ ମାନେ ଇଟା ପାଇବେ, ଆପଣଙ୍କର ମାନେ ପିଏମ କିଷାନ ପାଇବେ କି ନି ପାନ୍, ଆପଣଙ୍କର ଲିଷ୍ଟ ଅଛେ କି ନି ଅଛେ, ସେ ଲିଷ୍ଟ ଆପଣକେ ଦେଖଉଛେ। ତ କେନ୍ତା ଚେକ୍ କରବେ, ନିଜର ମୋବାଇଲରେ ବି ଆପଣ ଚେକ୍ କରିପାରବେ। ତ ସେଟା ଆପଣକେ ଦେଖଉଛେ। ତ ଚାଲନ୍ ଦେଖମା ଆଜ୍ଞା। ତ ଦେଖୁନ୍ ଆଜ୍ଞା, ପହଲା ପିଏମ କିଷାନ ମାନେ ଗଭର୍ନମେଣ୍ଟ ୱେବସାଇଟକେ ପଲେଇବେ। ତାପରେ ଆପଣ କାଣା କରବେ, ଇନେ ଆପଣକେ ଦିଆ ହେଇଛେ, ଦେଖନ୍, ବେନିଫିସିଆରୀ ଲିଷ୍ଟ। ଦେଖୁନ୍ ଆଜ୍ଞା, କାଣା କରବେ ଆପଣ, ଇ ବେନିଫିସିଆରୀ ଲିଷ୍ଟ ପାଖେ କ୍ଲିକ୍ କରବେ, ଇ ପାଖେ କ୍ଲିକ୍ କରବେ ଆପଣ, ହେଲା। ହେ ପାଖେ କ୍ଲିକ୍ କଲେ ବେନିଫିସିଆରୀ ଲିଷ୍ଟ ପାଖେ ଆପଣ କ୍ଲିକ୍ କରବେ। କ୍ଲିକ୍ କଲା ପରେ କାଣା ହେବା ଆଜ୍ଞା, ଦେଖନ୍, ଏନ୍ତା ଗୁଟେ ବାହାରବା। ଆପଣକେ ଇନେ କାଣା କରବେ, ନିଜର ବ୍ଲକ, ନିଜର ଡିଷ୍ଟ୍ରିକ୍ଟ, କେନ୍ଟା କାର୍ ଡିଷ୍ଟ୍ରିକ୍ଟ ଏ, ତ ଆପଣ ଇନେ କାଣା କରବେ, ପହଲା ଷ୍ଟେଟ୍, ଷ୍ଟେଟ୍ ପାଖେ ଆପଣ କ୍ଲିକ୍ କରବେ। ସେ ଷ୍ଟେଟ୍ ପାଖେ କ୍ଲିକ୍ କଲେ କାଣା ହେବା? ଦେଖନ୍, ଟୋଟାଲ ସବୁ ଷ୍ଟେଟ୍ ଦେଖାବା ଆପଣକେ, ହେଲା। ତ ଆପଣ କେନ୍ ଷ୍ଟେଟ୍‌ରୁ ବିଲଙ୍ଗ କରସନ୍, କେନ୍ ରାଜ୍ୟରେ ଆପଣ ବସବାସ କରସନ୍, ସେ ରାଜ୍ୟକେ କ୍ଲିକ୍ କରବେ। ତ ଆମେ କାଣା କରୁଛୁଁ? ଆମେ ଓଡ଼ିଶାରେ କ୍ଲିକ୍ କରମୁ, ହେଲା। ଓଡ଼ିଶାରେ କ୍ଲିକ୍ କଲା ପରେ ତାପରେ ଡିଷ୍ଟ୍ରିକ୍ଟ ଲେଖା ହେଇଥିବା ଆଜ୍ଞା। ଡିଷ୍ଟ୍ରିକ୍ଟ, କେନ୍ ଡିଷ୍ଟ୍ରିକ୍ଟ ଏ? ତ ଆମେ କାଣା କର୍ମା? ନୂଆପଡ଼ା ଡିଷ୍ଟ୍ରିକ୍ଟକେ କ୍ଲିକ୍ କର୍ମା, ହେଲା। ନୂଆପଡ଼ା। ଯେ ଯାର୍ ଡିଷ୍ଟ୍ରିକ୍ଟ ସେ ସେନେ କ୍ଲିକ୍ କରବେ। ତାପରେ ବ୍ଲକ, ଯାର୍ ବ୍ଲକ ସେଟା। ମୁଇଁ ସିନାପାଲି ବ୍ଲକକେ କ୍ଲିକ୍ କରିଛେ ଆଜ୍ଞା, ହେଲା। ସିନାପାଲି ବ୍ଲକକେ ମୁଇଁ କ୍ଲିକ୍ କରସି। ତାପରେ ଭିଲେଜ, ଆପଣଙ୍କର ଗାଁ କେନ୍ଟା ସେଟା ଇଟା କରବେ। ହଁ, ଦେଖନ୍, ଇଟା ଏନ୍ତି ତଲକେ ତଲ, ତଲକେ ତଲ ପୁରା ସ୍କ୍ରୋଲ କରବେ, ପୁରା ଉପର କେନ୍ତା ସ୍କ୍ରୋଲ କରବେ, ଗାଁ ନା ପଲେଇ ଆଇବା। ମନେକର ଯାର୍ K ଅକ୍ଷର ଅଛେ ବେଲେ K ର ଗାଁକେ ଚୁଜ୍ କରବେ, ପସନ୍ଦ କରବେ। ଯାର୍ ଗାଁ ତାକେ ନିକେନ ସବୁ ଇଟା ଗାଁ, ଯେତେ ଗାଁ ଅଛେ ସବୁ ଗାଁ ଦେଖେଇଦେବା। ତ ଯାର୍ ଗାଁକେ ସେ କ୍ଲିକ୍ କରବେ, ହେଲା। ତ ଆମେ କୋଟାମାଲ ଗାଁକେ କ୍ଲିକ୍ କରୁଛୁଁ, ହେଲା। ସିନାପାଲି ବ୍ଲକର, ନୂଆପଡ଼ା ଡିଷ୍ଟ୍ରିକ୍ଟ, ସିନାପାଲି ବ୍ଲକ, କୋଟାମାଲ ଗାଁକେ ଆମେ କ୍ଲିକ୍ କରୁଛୁଁ, ହେଲା। ତାପରେ ଆପଣ କାଣା କରବେ ଆଜ୍ଞା, ଇ ଗେଟ୍ ରିପୋର୍ଟ ପାଖେ ଆପଣ କ୍ଲିକ୍ କରବେ। ଆର୍ ପୁଣି ଥରେ ଗେଟ୍ ପାଖେ ରିପୋର୍ଟ କଲେ ଆପଣକେ ଟିକେ ମାନେ ପ୍ରୋସେସିଂ ହେବା। ତାପରେ ଆପଣ ଦେଖନ୍, ଦେଖନ୍ ଆଜ୍ଞା, ଏଇନା ସବୁ ଲିଷ୍ଟ ଦେଖେଇଦେଲା, କିଏ କିଏ ପାଇବେ। ଇଟା କୋଟାମାଲ ଗାଁର ଦେଖନ୍, ଅଭିମନ୍ୟୁ। ଏତ୍କି ଥି ଯଦି ଆପଣଙ୍କର ନାଁ ନାଇଁ ବାହାରୁଛେ ବେଲେ ତଲେ ଆପଣକେ ଦେଇଥିବା, ଇ ତଲେ ପାଞ୍ଚଟା କଲମ ଦେଇଥିବା ଏନ୍ତା। ତ ଇ ପାଞ୍ଚଟା କଲମ ଭିତରୁ ଆପଣ କାଣା କରବେ ଦେଖନ୍, 2 ନମ୍ବର, 1 ନମ୍ବରରେ ଏତ୍କି 50 ଜଣକେ ଦେଖାଲା, 2 ନମ୍ବରରେ ବି ଏନ୍ତା କ୍ଲିକ୍ କରିଦେଲେ 50 ଜଣକେ ଦେଖାବା। ହେନ୍ତା 2 ନମ୍ବରରେ ଯଦି ନି ବାହାରଲା, 3 ନମ୍ବରରେ କ୍ଲିକ୍ କରବେ, 3 ନମ୍ବରରେ ଯଦି ନି ବାହାରଲା, 4 ନମ୍ବରରେ କ୍ଲିକ୍ କରବେ, 4 ନମ୍ବରରେ ଯଦି ନି ବାହାରଲା, 5 ନମ୍ବରରେ କ୍ଲିକ୍ କରବେ। ଯଦି ଏତ୍କି ଭିତରେ ନାଁ ଆପଣଙ୍କର ନାଇଁ ଦେଖାଲା ବେଲେ ଆପଣ ନିଜେ ଜାଣବେ ଯେ ପିଏମ୍ କିଷାନଟା କଟି ଯାଇଛେ ବୋଲିକରି। ତ ଧନ୍ୟବାଦ ସାର୍, ସମସ୍ତଙ୍କୁ ନମସ୍କାର। ଯଦି ଭିଡ଼ିଓକେ ଭଲ୍ ଲାଗଲା, ଆପଣମାନେ ନିଶ୍ଚିତ ଭାବେ ସେୟାର କରବେ, ଲାଇକ୍ କରବେ, କମେଣ୍ଟ କରବେ, ଆଉ ଚ୍ୟାନେଲକେ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ଯଦି ଚ୍ୟାନେଲକେ ସବସ୍କ୍ରାଇବ କରିଥିବେ ଆଜ୍ଞା ଆପଣ, ବେଲେ ଆପଣ ଏନ୍ତା ସରକାରୀ ନୂଆ ନୂଆ ଯୋଜନା ଯେନ୍ ଅପଡେଟ୍ ମାନେ ଆସୁଥିବା, ଆପଣମାନଙ୍କୁ ନିଶ୍ଚିତ ଭାବରେ ଜଣାବେ। ତ ଚାଲନ୍ ଆଜ୍ଞା, ଧନ୍ୟବାଦ ସାର୍, ନମସ୍କାର ସମସ୍ତ।